ସୁଲମ୍ବାସୁର ବାବୁ ସାବ୍ୟ ଥିଲା ଯେ ବଳରାମଙ୍କର ହସ୍ତରେ ତୁଇ ମରବୁ। ପ୍ରଳମ୍ବାସୁରକେ କିଏ ସାବ୍ୟ ଦେଇଥିଲା ଭାଇ? ଯାହା କହେଲେ ତ ଗୁଡୁମ୍। ପ୍ରଳମ୍ବାସୁରକେ ବଳରାମଙ୍କର ହସ୍ତେ ମରବୁ ବୋଲି କିଏ କହିଥିଲା? କହେବ ତ ଏଟା କେନ୍ ପୁରାଣରୁ କହୁଛେ ଭାବୁଛ? ତାମଡ଼ି ହଉଥିବ। ତୁମେ ଜାନିଥିବ ବଏଲେ ଭାଇ, ମୁଇଁ ଯେନ୍ଟା ଷଡ଼ପୁତ୍ରର କଥା, ସୌରଭ ଋଷିର କଥା କହେଲି, ତୁମେ କାଟି ପାରିଥିତ। ରାସ୍ତା ଅଛେ। ଅନେକ ପୁରାଣନେ କବିମାନେ ଅନେକ ପ୍ରକାରେ ଲେଖିଛନ୍। ତୁମେ ବହି ପଢ଼ି ନାଇଁ, ପୁରାଣ ଶାସ୍ତ୍ର ପଢ଼ି ନାଇଁ ଭାଇ। କାଣା ଅଛେ ଆଜ୍ଞା? ଯେତେବେଲେ ହରିବଂଶ ପରେ ଧରୁଛ, ହରିବଂଶ ଦ୍ୱିତୀୟ ଖଣ୍ଡରେ ଆଜ୍ଞା କାଳନେମିଙ୍କର ପୁତ୍ର ଷଡ଼ ଋତୁ ହେଇଥିଲେ, ଷଡ଼ ଋତୁ ଅମର ବର ମାଗିଥିଲେ। ଯେତେବେଲେ ଫିର୍ ମରମୁ କେନ୍ତି ବୋଲିଥିଲେ, ହେଁ? ଆର୍ କାଳନେମି ଜୟ ହେବାର୍ ଲାଗି, ତିନି ପୁରକେ ଜୟ କରବାର୍ ଲାଗି ବର ମାଗିଥିଲା ବ୍ରହ୍ମାଙ୍କୁ। ତୋର ପୁତ୍ରମାନଙ୍କୁ ଯଦି ବଳିଦାନ ଦେବୁ, ଚାମୁଣ୍ଡାକେ କହିଥିଲେ, ଚାମୁଣ୍ଡା ବଏଲେ ତୋର ପୁତ୍ରମାନଙ୍କୁ ଯଦି ବଳିଦାନ ଦେବୁ ମତେ, ତ୍ରିପୁର ବିଜୟୀ ହେବୁ ବୋଲିଥିଲେ। କାଳନେମି ବୋଲିଥିଲା, ମା ଗୋ, ମୁଇଁ ଇଛେନ୍ ନାଇଁ ଦିଏଁ, ଦ୍ୱାପର ଯୁଗେ ଦେମି। ଚାମୁଣ୍ଡା କହିଥିଲା, ମୁଇଁ ଦର୍ପଣ ଶିଳା ହେଇକରି ଥିମି, ତୋର ଷଡ଼ପୁତ୍ର ତୋର ଭଞ୍ଜା ରୂପରେ ଜନ୍ମ ନେବେ। ଆର୍ ତୁଇ ମତେ ମୋର୍ ଦର୍ପଣ ଶିଳା ହେଇକରି ଥିମି, ସେ ସମୟରେ ମତେ ବଳିଦାନ ଦେବୁ ବୋଲିଥିଲେ। ଜାନିଛ ଭାଲ, ମୋର୍ କଥାକେ କାଟି ପାରତି ତ। ଅନେକ କବିର ଅନେକ ମତ, ଜାନି ନାଇଁ ହେ କିଏ ବତାଲା ପ୍ରଶ୍ନ କରବ, ଏନ୍ତା ଦୁଃଖ ପାଏବ। ନାରଦ ଯେତେବେଲେ କହିଛନ୍ ବାବୁ, ହେ ପ୍ରଳମ୍ବାସୁର, ତୁମର ଶତ୍ରୁ ଜନ୍ମ ନେଲାନ, ବଳରାମ ଜନ୍ମ ନେଲେନ, ବଳରାମକେ ହତ୍ୟା କର ବୋଇଲେ। ପ୍ରଳମ୍ବାସୁର ଯେତେବେଲେ ଆସିକରି ଦେଖିଛନ୍ ବାବୁ, ଇ ଗୁଟେ ଶିଶୁପୁତ୍ରକେ କାଣା ମାରମି ବୋଇଲେ, ଆର୍ କାଣା କରିଛନ୍? ହସ୍ତେ ଧରି ଫିଙ୍ଗି ଦେଲେ, ହସ୍ତେ ଧରି ଫିଙ୍ଗି ଦେଲେ, ହସ୍ତେ ଧରି ଫିଙ୍ଗି ଦେଲେ, ହସ୍ତେ ଧରି ଫିଙ୍ଗି ଦେଲେ, ପଡ଼ିଲେ ଗୋପରେ, ପଡ଼ିଲେ ଗୋପରେ, ପଡ଼ିଲେ ପଡ଼ିଲେ ଗୋପରେ, ପଡ଼ିଲେ ଗୋପରେ, ପଡ଼ିଲେ ମରେ, ପଡ଼ିଲେ ମରେ। ଆଜ୍ଞା, ଯେତେବେଲେ ପ୍ରଳମ୍ବାସୁର ବଳରାମଙ୍କର ଗୋଡ଼କେ ଧରିକରି ଫିକି ଦେଇଛନ୍, ଗୋପପୁରରେ ନନ୍ଦଙ୍କର ଗାଈ ଗୋଠରେ ଯାଇକରି ପଡ଼ିଛନ୍। ହଁ, ହଁ, ହଁ। ଯେନ୍ତା ସକାଲୁ ଆସଲା ବେଲକେ ସୁନ୍ଦର ପୁତ୍ରରେ ନନ୍ଦ କହିଛନ୍। ନନ୍ଦ ରଜାକେ କେତେ ବର୍ଷ ହେଇଥିଲାନ ଭାଇ? ବଳରାମଙ୍କୁ ପାଇଲା ବେଲକେ ନନ୍ଦ ରଜାକେ କେତେ ବରଷ ହେଇଥିଲାନ? ଇଟା ଗଲା ତ ହରିବଂଶର କଥା। ହଁ? ହଁ? ହଁ। ହେ ମାହାଜି ପାର୍ଟି ନେ ବଜେଇ ଜାନ ବାବୁ। ଯେତେବେଲେ ବାବୁ କାଣା କରିଛନ୍, ମୋର୍ କୁଳ ତ ପୁତ୍ର ନାଇଁ। ହଁ। ସେ ପୁତ୍ରକେ ଧରିଛନ୍ ବଳରାମଙ୍କୁ, ନନ୍ଦ ତାଙ୍କର ଭବନକେ ନେଇଛନ୍। ହଁ, ହଁ। ଇତାର ପରେ ଆସବା କାଣା? ହଁ, ବଳ କୃଷ୍ଣଙ୍କର ଜନ୍ମ ବାବୁ। ହଁ, ଏ ବସୁଦେବଙ୍କର ଦେହେ ଜ୍ୟୋତିଟି ପ୍ରବେଶ। ଦେଖି ବସୁଦେବ ହେ ହେଲା ମହାତୋଷ। ଭାଇ, ଇନେ ରଖମା। ଦେବକୀ ସ୍ୱପ୍ନ ଦେଖବେ, ସ୍ୱପ୍ନରେ ଆସି କହେବେ, କୃଷ୍ଣ ଜନ୍ମ ନେବେ, ତୋତେ ହିଁ ତୁହି ରକ୍ଷା କର। ମୁଁ ଛାଡ଼ ମାନବ ମାତର ଜନ୍ମ ନାଇଁ ହେବାର ତାଲ। ହେଲେ କଥାଟେ କହୁଛେ ମୋର ଭାଇକେ, ଯେତେ ପଚରାଲେ ଭାଇ ଆନ୍ସର ନାଇଁ ଦେବା। ଯେତେବେଲେ ବସୁଦେବ ନେଲେ ଗୋପକେ କୃଷ୍ଣଙ୍କୁ, ଭଗବାନ କହିଲେ, ହେ ପିତା, ତାକୁ ଆଣିବ ମତେ ଥୋଇ, ଏ କଥା ନ ଜାଣିବେ କେହି। କିହେ ନାଇଁ ଜାନବେ ବୋଇଲେ, କେନ୍ତି କରି ସଭେ ଜାନଲେ? ଅଛେ ଭାଗବତର କଥା ହେ। ବାବୁ ତାଲ କହିଥିଲା, ସାବେରୀ କି ଆ ସାବେରୀ ଦେବ ବୋଲିଥିଲା। ତାଲଟେ ଦେମା, ସଙ୍ଗୀତ ତାଲ, ସଙ୍ଗୀତ। ଶୁନ ତ। ଆର୍ ଶୁନ ତ ନାଇଁ। ଆସଲା ବେଲକେ ବାଟେ ମତେ ଗାଡ଼ି ପାନ୍। କିଏ ଦେଲା? ହଁ, ଗଲା। ଏ କେନେ ଥିଲା? ମୁଇଁ ଛାଡ଼ି ଆଇଲି। ହଁ। ସେ ବେଲା ତ ଛାଡ଼ି ଆଇଲା ବେଲା, ହଁ, ଗଲା। ହଁ। ବୋଇଲେ ଯେତେବେଲେ ମୁଇଁ ଆଜ୍ଞା। ହିଆଡ଼େ ଦେଖିକରି କହ। ଟାୟାର ଚାପୁଥିଲି ମୁଇଁ ଯେତେବେଲେ। ହଁ। ପୁରା ଦେଖୁଥିଲା କାଁ ହେଲା, କେନ୍ କାଁ ହେଲା। ହେ ବେଲା ଚାବୁଥିବା କେନ୍ତରେ? ହେନ୍ତା ସେ ବଡ଼ଟା ଚାବୁଥିବା। ବଡ଼ଟା ଚାବୁଥିବା, ନାହେଲେ ଦେଖଲା କେନ୍ତି? ହଁ, ହଁ। କେ ଚାବସି? ହଁ। ପଶା ବସ୍ତ୍ର, ଶୁଣ, ଚାରି, ଚାରି କହ। ହଁ। କାଣା? ପଶା ବସ୍ତ୍ର ପିନ୍ଧିବାକୁ ପୁରୋହିତ ଚନ୍ଦନ ମାଗୁଛି କୁକୁର। ଖାଲି ଭେତିଆ ନାଇଁ ହବା ନା। ହଁ। ଜାଣିକି ଖାଲି କଥା ମାରି। ହଁ। ପଶା ବସ୍ତ୍ର ପିନ୍ଧିବାକୁ ଚନ୍ଦନ ମାଗୁଛି କୁକୁର। ହଁ। ଭୁଲ ସାପମାନେ ଯାତ୍ରା କରୁଅଛି। ଭୁଲେ ପଡ଼ିଗଲେ ଭୁଲିସ। ଶୁଣ ଦାଦା। ହଁ। କସା ବସ୍ତ୍ର ଯେ ତମେ ପିନ୍ଧସି, ବାହନ ପିନ୍ଧସି, କୁକୁର କେଭେ ନାଇଁ ପିନ୍ଧି। କୁକୁର ତମେ ଦେଖିଛ କେନେ ତମେ ପିନ୍ଧସି, କସା ବସ୍ତ୍ର ପିନ୍ଧି? ନାଇଁ ପରେ ଭୁଲ ସାପମାନେ ଧମନା ସାରେ। ସେ ତ ଦେଖିଲେ ପଲା ପଲା ମନୁଷ କି। ହଁ, ହଁ। ରହବା କେତେ ସେ ଜାଗାରେ। ହଁ, ହଁ। ଭୁଲ ସାପମାନେ ଯାତ୍ରା ଅଛନ୍ତି। ଭୁଲେ ପଡ଼ିଗଲେ ଭୁଲିସ। ଭୁଲିସ ଅର୍ଥ କୁଲିଆ। ଯଦି ପଟେ କୁଲିଆ ଯଦି ଭୁକିଲା, ସବ୍ କୁଲିଆ ଫିର ଭୁକିବେ। ହଁ, ହଁ, ଇଟା ସେ କାଢୁ। ସେନ୍ତା। ଭାନା। ଭେତରା ନାଇଁ ଖାଇଲ, ଭେତରା ତ ନାଇଁ ଖାଇଲି। ତାତ କତେ କାଁ ଦେଉଛ ଭାଇନା? ଶୁଣ ଭାଇ, ଖାଲି ଭାଇ ବୋଲି ଖାଲି ବାଧା କରୁ ଖାଲି, ବୁଝିଲେ କି ନି? ପ୍ରାଇଜ୍ ବାଜ୍ ନାଇଁ ପାଉବ। ପଛେ ମାତ୍ରାର 10 ମାତ୍ରା ବାଦ୍ୟ କରି ଗୁଟେ ବଜାବ ତ ଦେଖମା। ଶୁଣ ତ, ଝପତାଲ ଦେମା। ହଁ। ରୂପକ ଲାଗିଥିବା। ହଁ, ହଁ। ସାତ ମାତ୍ରା ଲାଗିଥିବା। ହଁ, ହଁ। ହେ ଶୁନି ନାଇଁ ଥିବା ବୋ, ହେଥିର୍ ଗୁନେ ତ ମାଝି ପାଟିକେ କୁଡ଼କୁଡୁଛେ ଯାଇକରି। ଚଞ୍ଚଳେ କହିବୁ ଯାଇ ଗୋ ପ୍ରିୟା ସହି ଆଣି ଦେ। ଚିତ ଚୋରା ଗୋ ସଙ୍ଗୀତ ବାବୁ ଇଟା। ହଁ, ହଁ। ହଁ, ହଁ। କେନ୍ତା ହଉଛେ? କେନ୍ତା ହଉଛେ? ଆଉ କଥା? ହଁ। ତା ଧେ ତରକଡ଼ା, ତା ଧେ ତରକଡ଼ା, ତା ଧେ ତରକଡ଼ା, ଧେ, ଧେ। ତା ଧେ ତରକଡ଼ା, ତା ଧେ ତରକଡ଼ା, ତା ଧେ ତରକଡ଼ା, ଧେ, ଧେ। ଧି ନାମ ତା, ତା ଧି ନା ଧି ନାମ ତା, ତା ଧେ, ଧି ନାମ ତା, ତା ଧି ନା ଧି ନାମ ତା, ତା ଧେ, ତା ଧୁମ, ତା ଖେଟି, ତା କ, ତା ତରକଡ଼ା, ଧେ, ଧେ। ଦମ ଅଛେ କାଁ, ଏନ୍ତା ବାଦ୍ୟଟେ ବଜାବୁ ବୋଲ ତ? ହଁ, ହଁ। ଚଞ୍ଚଳେ କହିବୁ ଯାଇ ଗୋ ପ୍ରିୟ ସହି ଆଣି ଦେ। ଚିତ ଚୋରା ଗୋ ଚଞ୍ଚଳେ କହିବୁ ଯାଇ ଗୋ ପ୍ରିୟ ସହି ଆଣି ଦେ। ଚିତ ଚୋରା ଗୋ। ହଏ। ଆରେ, କଥା ଅଛେ ଆଜ୍ଞା। ଟାଇମ୍ ଯିବା ତାଲ ଅଛେ। ସୂତ୍ରେ ବସାଇ ଅନୁମାନ, ଯାହାର ଅନୁଭବ ଥିବ, ପବନ ସଙ୍ଗତ ମିଶିବ। ଅଧିବାସରେ ଥରେ କୁଳଦୀପ ଆଗରେ, ଅଧିବାସରେ ଥରେ କୁଳଦୀପ ଆଗରେ ପ୍ରଦୀପ ଛୁଇଁ। ଯାହା ସେ କହିଗଲେ ସତ ଭାବି ମନରେ। ଯାହା ସେ କହିଗଲେ ସତ ଭାବି ମନରେ। ପରତେ ଗଲି ସହି ଆଶା ରଖି ତା ଠାରେ। ପରତେ ଗଲି ଆଶା ରଖି ମୋ ଠାରେ। ଯାହା ସେ କହିଗଲେ ସତ ଭାବି ମନରେ। ଯାହା ସେ କହିଗଲେ ସତ ଭାବି ମନରେ। ପରତେ ଗଲି ସହି ଆଶା ରଖି ତା ଠାରେ। ଯାହା ସେ କହିଗଲେ ଆଶା ରଖି ମୋ ଠାରେ। ଆପୁରେ ମାତି ସହି ନଇଲେ ଗୋ କେଉଁ ଯୁବତୀ ତାକୁ ରଖିଲା ଏକାନ୍ତରେ। ଆପୁରେ ମାତି ସହି ନଇଲେ ଗୋ କେଉଁ ଯୁବତୀ ତାକୁ ରଖିଲା। ଆପୁରେ ମାତି ସହି ନଇଲେ ଗୋ କେଉଁ ଯୁବତୀ ତାକୁ ରଖିଲା ଏକାନ୍ତରେ। ନନ୍ଦ ନନ୍ଦନ ଜଗତ ବନ୍ଦନ। ନନ୍ଦ ନନ୍ଦନ ଜଗତ ବନ୍ଦନ। ମଦନ ମୋହନ ହେ ନାରାୟଣ। ମଦନ ମୋହନ ହେ ନାରାୟଣ। ହେ ନାରାୟଣ ହେ ଆର୍ତ୍ତତ୍ରାଣ। ହେ ନାରାୟଣ ହେ ଆର୍ତ୍ତତ୍ରାଣ। ବାରେ ବାରେ ଡାକେ ରଖ ନିବେଦନ। ବାରେ ବାରେ ଡାକେ ରଖ ନାରାୟଣ। ଚଞ୍ଚଳେ।